Hi, good morning everyone. ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ପରଦିନରୁ ସାବିତ୍ରୀ ବ୍ରତ ଆଉ ମଙ୍ଗଳବାର, ଆକ୍ଚୁଆଲି ମତେ ଦୁଇଟା ଉପାସ ପଡ଼ିଗଲା ତ, ବୋଇଲେ ମୁଇଁ କାଲି ଟିକେ ଆଉ ଭିଡ଼ିଓ ଦେଇ ନି ପାରିଲି। କାଲି ମତେ ଟିକେ ଭଲ୍ ନି ଲାଗୁଥାଇ। ବୋଇଲେ ଆଜି ଫ୍ରେଶ୍ ଫ୍ରେଶ୍ ଭିଡ଼ିଓରେ ଆପଣଙ୍କ ଫେର୍ ସେ ସ୍ୱାଗତ। ଆଉ ଇଶିକା ଆଉ ରୁଦ୍ର ଚ୍ୟାନେଲ୍କେ ଆପଣମାନେ ପ୍ଲିଜ୍ ପ୍ଲିଜ୍ ଟିକେ share, like and comment and subscribe କରବାଟା ଟିକେ ନାଇଁ ଭୁଲୁନ୍। ଆଉ ଟିକେ କରିଦଉନ୍, ଆପଣ ଯଦି ଫ୍ୟାମିଲି ମେମ୍ବର ସାଙ୍ଗେ ଅଛନ୍, ସେୟାର କରିଦଉନ୍ ଟିକେ, ଭଲ୍ ଲାଗ୍ବା ନା, ଦେଖମା ସମସ୍ତେ। ଆର୍ ଆପଣମାନଙ୍କର ହିଁ ମତେ ଆଗକେ ବଢ଼ାବେ। ଠିକ୍ ଅଛି, ଚାଲୁନ୍, ଆଜି ମର୍ଣ୍ଣିଂରେ କେତେ କେତେ କାମ୍ ଅଛି ଆପଣମାନେ ଦେଖିବେ। ଇଟା ମୋର୍ ବାବୁ ଉଠଲା ସକାଲୁ, ଆଜି 7:30 ବଜେ ଆଡ଼େ ଉଠଲା। ମୁଇଁ ସବୁ ସାଫ୍ ସୁତର୍ କରି ସାରଲି, ଆଜି ସୋଫା ଫୋଫା ଟିକେ ଝରା ଫପରା କଲି, ଆଉ ଜେଷ୍ଟ ଓଷ୍ ବି କରିଥିଲି, ଆରୁ ମଙ୍ଗଳବାର ବି କରିଥିଲି, ଯୁଡ଼ା ଉପାସ ହେଇଯାଇଥିଲା କିନି, ବଏଲେ ଟିକେ ମତେ ବି ଟିକେ ଭଲ୍ ନି ଲାଗୁଥାଇ, ବଲ ତ ଟିକେ କଧରା କଧରା ଲାଗୁଥିଲା। ଏଟା ବୁଇକେ ଟିଉସନ୍ ଟୁସନା ପଠେଇଦେଲି, ଆର୍ ତାପରେ ମୁଇଁ ବି ଟିକେ ଲେଟ୍ କେ ଗାଧମି ବଏଲି ହେଟା। ଆର୍ ବାବୁ, ଏଟା ବାବୁ ଟିକେ ଉଠଲା, ଟିକେ ଆମେ ମା ପୁଅ ଗେଲ ହଉଥିଲୁ। ଆରୁ ତାପରେ ହେଟା ବାବୁକେ କାଁ କରସି ମୁଇଁ ବଏଲି, ତାର୍ ମୁଡ୍ ଟିକେ ମଇଲା ହେଇଥିଲା କିନି, ବଏଲେ ତାହାକେ ଲେମ୍ବୁ ଟିକେ, ନଡ଼ିଆ ତେଲ୍ ଆରୁ କର୍ପୂର ଟିକେ ଲଗେଇ ଦେସି ବଏଲି, ବଏଲେ ଏଟା ସଫା ହେଇଯାଏସି, ମୁଡ୍ ବାସ୍ନା ବି ଟିକେ ବଢ଼ିଆ ଆଏସି ଟିକେ। ସେ ଯାହା ଯାହା ମଇଲା ବି ଥିବା ସବୁ ହେଟା ଛାଡ଼ି ଯାଏସି। ଚାହା ପିଉଥିଲି ହେଟା ସକାଲୁ, ଗାଧି ଗୁଧା ଦେଲି ଆରୁ ଉପାସ ଥିଲା କିନି। ତାପରେ ଏଟା ଚାହା ଚୁଇ ପିଇ ଦେସି ବଏଲି, ଏଟା ବାବୁକେ ଏଟା ଟିକେ ଲଗେଇ ଦେସି ନଡ଼ିଆ ତେଲ୍ ତୁଲା ବଏଲେ, ସଫା କରି ଗୁଧାବାର୍ ଥିଲା ତାକେ ମତେ। ବଏଲେ ମା'ଙ୍କୁ ଭଲସେ ଗୁଧେଇ ଦେବ ବଏଲା, ମୁଡ୍ ମୁଡା ଛଡ଼େଇ ଦେଲା ଗଲେ କାନ୍ଦସି କିନି। ଦେଖ ଏଟା କେତେବେଳେ ମୁଡ୍ ନି ଦେଖଉଥାଏ କେନ୍ତା ହେ, ଏତେ ଉତ୍ପାତ ଯେ, ହେଟା କାଁ କାଁ ଖେଲୁଛେ, ତାର୍ କେନ୍ ଖେଲନା ବି ଭଲସେ ଆମର୍ ବାବୁ ଯତନ୍ ନି ତାର୍। ସବୁ ଖେଲନାକେ ଭାଙ୍ଗି ଦଉଛେ, କୁଟକୁଟି ଯାଣା ଘିନି ଦିଅ, ଘିନବାରଟା ତାର୍ ଯିବାର୍ ନି ଆର୍ ଭାଙ୍ଗବାରଟା ସାରେନି କେତେବେଲେ, ସବୁବେଲେ ଭାଙ୍ଗି ଦେସି। ଆର୍ ହେଟା ଲଗେଇ ଦେସି ବଏଲି, ଜଲଉଛେ ବୋଲତା, ଟିକେ ଲେମ୍ବୁରେ ଏତେଲେ ଜଲାସି କିନି, ବଏଲେ ହେଟା ଜଲଉଛେ, ଜଲଉଛେ ବୋଲୁଥିଲା ହେଟା। ଆରୁ ତାପରେ ହେଟା କଥା ହଉଥିଲି ଯେ ହେଟା ସେ ବୋହୂ ଆସିଥିଲେ, ହେଟା ସକାଲୁ ଚା ଚୁଇ ଟିକେ ପିଇଲୁ ମିଶିକରି ସମସ୍ତେ। ଆରୁ ହେଟା କଥା ହଉଥିଲି ମୁଇଁ, ଗାଧି ଗୁଧା ଦେଲି, ତାପରେ ମୁଡ୍ ଛଡ଼େଇ ଦେସି ବଏଲି ବାବୁକେ। ଦୁଆରେ ବଢ଼ିଆ ହେଇଛେ ଆମର୍ ଦୁଆର୍, ବସିକି ଛୁଆମାନକୁ ଗୁଧାଲେ ବଢ଼ିଆ ଲାଗ୍ସି। ବଏଲେ ବାଥରୁମ୍ରେ ଟିକେ ଗୁଧେଇ ନି ହୁଏ କିନି, ଆରୁ ହେଥିର୍ଲାଗି ମୁଇଁ ବାହାରେ ଟିକେ ଗୁଧାସି ବଏଲି। ଆଗରୁ ଛୁଆ ବେଲେ ବି ତାକେ ବାହାରେ ଗୁଧଉଥିଲି, ଟିକେ ବଡ଼୍ ହେଲା କି ନିଜେ ନିଜେ ଗାଧି ଜାନଲା କି ଗାଧମି ବୋଲି ଆରୁ ଭିତରେ ଗାଧେ। ତାପରେ ବ୍ରେକଫାଷ୍ଟ ଦେଖୁନ୍, ଆମର୍ ଚକେଲ୍ ଆର୍ ଚଟନି ଆରୁ ରାତିର ମିଲ୍ ମେକର୍ ତରକାରୀ ଥିଲା କିନି, ଏଟା ତପେଇ ଦେଲା କି ଏଟା ଖାଇଲୁ। ଆର୍ ଦହି ଏଟା ତାର୍ ବାପା ଘିନି ଆନିଥିଲେ। ଆମର୍ ଛୁଆମାନେ ମିଠା ଖାଇମୁ, ମିଠା ଖାଇମୁ ବୋଲୁଥିସନ୍ କିନି, ବଏଲେ ସବୁବେଲେ ମିଠା ଦେଲେ ବି ଟିକେ ଭଲ୍ ନି ହେସେ। ବଏଲେ ଏଟା ମିଠା ଦହି ଘିନି ଆନି ଦେଇଥିଲେ, ଯେଟା ଏମାନେ ଖାଉଥିଲେ। ଆମର୍ ଛୁଆମାନଙ୍କୁ ମିଠା ହିଁ ବହୁତ୍ ସଉକି, ଯେତେବେଲେ ଦବ ମିଠା ଖାଇତେ। ବାକି ଟିକେ ଦେହକେ ବି ଜଗିକି ରହବାର୍ ପଡ଼୍ସି କିନି, ହେଥିଲାଗି ଟିକେ ମିଠା ମୁଠି ନି ଦଉଥାଇ। ବଏଲେ ଏଟା ଜଲଖିଆ ଜୁଲଖି ଖାଇସାରିଲେ ଚକେଲ୍ ଚୁକଲା ଏଟା, ତାର୍ ବାପା ବାହାରବା ବାହାରବା ଏଟା ବାହାରୁଥିଲେ, ଖାଉଥିଲେ ହେଟା। ଆର୍ ମୁଇଁ ଭିଡ଼ିଓ, ଏଟା ମୁଇଁ ଖାଇଲା ବେଲକେ ଆମର୍ ବୁଇ ଭିଡ଼ିଓ କରିଦେଲା। ଦେଖୁନ୍, ମିଠା ଦହି ଭଲ୍ ଲାଗୁଥିଲା। ଉପାସ କରି ସାରିଥିଲି, ଆଘର୍ ଦିନ ଉପାସ ଥିଲା କିନି। ବଏଲେ ହେନ୍ତା ଲାଗୁଥିସି କିନି, ଉପାସ ଦିନ ଇଟା ଖାଇତି ସେଟା ଖାଇତି ବଲି ଲାଗୁଥିସି। ହେଲେ ଉପାସ ଦିନ ଏଟା ଆମର୍ ଇଟା ମାଉସୀ ଘର୍ ଦୁଆର୍ ପୁଛି ଦଉଛନ୍, ତାହାକୁ ପଟା ହେଇଛେ ବୁଧବାର ଆରୁ ରବିବାର ପଟାବ ବୋଲି ପୁଛି ପୁଛା ଦେଲେ। ତାପରେ ମୁଇଁ ଆଜି ସନ୍ଧ୍ୟାରେ ଜଲ୍ଦି ଟିକେ ରାନ୍ଧିଦେଲି, କାଏଁ ମାର୍କେଟ ଯିବାର ଥିଲା କିନି। ଏଟା ପନିର୍କେ ଭର୍ତ୍ତା କରିଦେଲି, ସେଥିରେ ଦାଲ୍ ଫ୍ରାଏ କରିଦେଲି, ପନିର୍ ଦାଲ୍ ଫ୍ରାଏ କରିଥିଲି। ଆରୁ ମସ୍ତ ୟମି ୟମି ଲାଗୁଥିଲା। ଆରୁ ଜଲ୍ଦି ଜଲ୍ଦି ରାନ୍ଧି ଦେଇକି ମାର୍କେଟ ଯାଇ ହେସି କିନି, ନାଇଁହେଲେ ଆସ୍ଲେ ରାନ୍ଧବାରେ ମତେ କଦା ଲାଗ୍ସି। ଟିକେ ରାନ୍ଧି ଦେସି ବଏଲି, ପନିର୍ ଟିକେ ଦେଇକିରି ଆଜ୍ ଦାଲ୍ ଫ୍ରାଏ ଟିକେ ଖାଇବାକେ ଇଚ୍ଛା ହେଲା କିନି, ଦାଲ୍ ଫ୍ରାଏ ରାନ୍ଧିଦେଲି ହେଟା। ତାପରେ ଦେଖୁନ୍ ମାର୍କେଟ ଆଇଲି। ଏନ୍ତା ଗୁଟେ ସ୍ପେଶାଲ୍ ଜିନିଷ୍ଟେ ଅଛେ କିନି, କାଲିକା 29 ତାରିଖ ବଏଲେ ହେଥିର୍ଲାଗି ଆମେ ଇଟା ମାର୍କେଟ ଆସିଥିଲୁ। ଆଉ ଏଟା ମାର୍କେଟ ଆସ୍ନୁ ଆମେ। କାଲିର୍ ପୋଷ୍ଟରେ ମୁଇଁ ଆପଣମାନଙ୍କୁ ସେ ସରପ୍ରାଇଜଟା ଦେଖାମି, ଆମେ କାଏଁଥି ଲାଗି ମାର୍କେଟିଂ ଆସିଛୁଁ ଯେ। ଦେଖୁନ୍, ଆମର୍ ବାବୁ କେନ୍ତା ଉତ୍ପାତ ହଉଛେ ଦେଖୁନ୍। ବାବୁର ଡ୍ରେସ୍ଟେ ନୂଆଟା ଘିନା ହେଲା। ସେ କହୁଥିଲା ନୂଆ ଡ୍ରେସ୍ଟେ ବୋଲୁଥିଲା ବୋଲେ ତାକେ ତ କେନ୍ଟା ଘିନ୍ମୁ, କେନ୍ଟା ଘିନ୍ମୁ ବୋଲି ଭାବୁଥିଲୁ। ତାକେ କଣ୍ଟିକରି ଆନ୍ଲେ ଯେ ହେସି କିନି, ସେ ନି ଯା ବୋଲୁଥିଲା, ତାକେ ଘୁରତେ ଘୁରତେ ନେଲା କେ ହେଲା। ଦେଖୁନ୍, କେନ୍ ଡ୍ରେସ୍ ଏଟାକେ ସହଜେ ହୁଏନି କିନି, ଟିକେ ପତଲା ଅଛି କିନି ବୋଇଲେ କେହେନି ଡ୍ରେସ୍ ହୁଏନି, ବହୁତ୍ କଣ୍ଟି ବାଛିକି ନେବାର୍ ହେସି। ସେନ ବି ଦି ବାପୁ ଖେଚଡ଼୍ ଲାଗୁଥିସନ୍। ଦେଖୁନ୍, କେନ୍ଟା ଗୁଟେ ବ୍ଲାକ୍ ଟାଇପ୍‌ର ଆନିଛେ। କାଲି ଦେଖବେ ଆପଣ, ସେ କାଲି ଯେନ୍ ମୁଇଁ ଯେନ୍ ଆପଣଙ୍କୁ ୟୁଟ୍ୟୁବରେ ଦେମି ଯେନ୍ ଆପଣଙ୍କୁ ଗୁଟେ। ଏଟା ବାବୁ ତାର୍ ବେନିୟନ୍‌କେ ଏଟା ପିନ୍ଧେଇ ଦିଅ ବଏଲା, ପିନ୍ଧେଇ ଦେଲି। ଆରୁ ତାପରେ ହେଟା ଦେଖୁନ୍, ସେନ ବି କେନ୍ ଡ୍ରେସ୍ ନେମୁ ବୋଲି ବହୁତ କନଫ୍ୟୁଜନ୍ ଲାଗ୍ସି ନାଇଁ, ଯାହା ବି ଘିନି ଯିବେ। ମେନଲି ତ କପଡ଼ା ଆଇଟମ୍ ଉପରେ ଟିକେ କନଫ୍ୟୁଜନ୍ ଲାଗ୍ସି। ଆରୁ କାଣା ଘିନମୁ, କାଣା ଘିନମୁ ବୋଲୁଥିବେ। ଆରୁ ହେଟା ଆମେ ଯାଇଥିଲୁ, ଡ୍ରେସ୍‌ଟା ଆନଲୁ, ହେଟା କାଉଣ୍ଟରକେ। ବାବୁଟା ଆମେ କିଣି ସାରଲୁ ଇଟା। ଆଉ ଫେର୍ ବାହାରମୁ, ଏଇଛେନ୍ ଘରକେ ବାହାରମୁ। ଇଟା ବିଲିଂ କରୁଛନ୍ ଇଟା। ବାବୁ, ହାଏ କରିଦେ। ବାବୁ, ହାଏ ବେଟା। ଇଟା ଚାଲଲୁ ଆମେ ଆରୁ ବାକିଟା, ବାକି ଯେନ୍ ବି ଜିନିଷ୍ ମାର୍କେଟିଂ କରବା ଅଛି, ମାର୍କେଟିଂ ଲାଗି ଗଲୁ। ଇଟା ଆମେ ତିନି ଜଣ ଆସିଥିଲୁ, ଆଉ ବୁଇ ଘରେ ଥିଲା। ତିନି ଚାରି ଜଣ ନି ଆସିନି ହୁଇ କିନି ବେଲେ ନି ଆସୁନୁ ବୋଲି, ସେ ମୁଇଁ ପଢ଼ାପଢ଼ି କମି ନି ଜାନ ବେଲା। ଏଟା ଆମେ ଆସିଥିଲୁ, ଆଉ ତାପରେ ଗଲୁ। ବାବୁ ଟିକେ କାଣା ଘିନମି ବଏଲା ତ ଯାଇଥିଲୁ ହେଟା। ଦେଖୁନ୍, ଆକ୍ଚୁଆଲି ମୁଇଁ ନି କହେ ବୋଲି ଭାବୁଥିଲି, ସରପ୍ରାଇଜ୍ ଦେମି ବୋଲି ଭାବୁଥିଲି, ବାକି ଚାଲୁନ୍ କହିଦେସି ଯେ ଆକ୍ଚୁଆଲି 29 ତାରିଖ, ମେ 29ରେ ମୋର୍ ବାବୁର ବାର୍ଥଡେ ଅଛେ, ମୋର୍ ଗେଲୁର। ତାର୍ କେକ୍ ନିଆ ହଉଛେ, ସେ ନିଜେ ପସନ୍ଦ କଲା ଏଟା, ଏଟା ନେମା ବଏଲା। ଆଉ ଡୋରେମନ୍‌ର କେକ୍ ତାକେ ନେମି ବୋଲୁଥିଲା, ସେ ଡୋରେମନ୍‌ର କେକ୍ ନେମି ବଏଲା। ଆରୁ ତାର୍ ନାଁ ହେଟା ଲେଖା ହେଲା, କାଁ ବେଲୁନ୍ ଫେଲୁନ୍ କାଁ କାଣା ଯେଟା ଘିନଲେ। ଆରୁ ଦେଖୁନ୍, ମସ୍ତ ଦିଶୁଛେ କି ନି କେକ୍, ମତେ ଟିକେ କମେଣ୍ଟରେ କହେବେ, ମୋର୍ ବାବୁର ପସନ୍ଦ କେନ୍ତା ପସନ୍ଦ ଯେ। ଆର୍ ତାକେ ଢେର୍ ସାରା ପ୍ୟାର୍ ଦେବେ, ହେଲା, ଆଉ ଗୁଡ୍ ୱିଶେସ୍ ମାନେ ଦେବେ। ଇଟା ଆମେ ଡିନରଟା ଏକା ସାଙ୍ଗେ ଖାଉଛୁଁ, ସବୁଦିନ ଆମେ ଡିନର ଖାଏସୁଁ। ମୁଇଁ ଏତ୍କିରେ ମୋର୍ ଟାକେ ଏତ୍କି ରଖ୍ଲି। ଆର୍ ଆପଣମାନେ ମୋର୍ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାଟା ନାଇଁ ପାସରିବେ। ଆରୁ ଢେର୍ ସାରା ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍ ଆର୍ ଢେର୍ ସାରା ମତେ ଟିକେ ପ୍ୟାର୍ ଦଉନ୍। ପ୍ଲିଜ୍ ଟିକେ ସେୟାର କରିଦଉନ୍ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ପାସରୁନ୍। Bye, good night.